ସମକୁ ମୋର୍ ଜୁହାର। ମୁଇଁ ସୁସ୍ମିତା ପଟେଲ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କିଛି କଥା କିଛି କବିତାକେ। ଚାଷୀ ଗୁଟେ ଚାଷ୍ ନି କଲେ ଖାଏବା କାଣା, ଚଲବା କେନ୍ତା? ଏନ୍ତା ବି ଲୋକ୍ ଅଛନ୍ ଯାହାର ଚାଷ୍ ଖାଲି ଭରସା, କିନ୍ତୁ ଯେତେ ଯନ୍ତ୍ରପାତି ବାହାରଲେ ବି ଚାଷ୍ ଲାଗି ଲୋକ୍ ବଲ୍ ଦରକାର୍, ଏକ୍ଲା ନି ହୁଏ। ମାତ୍ର ଏଖେନ୍ କରୋନା ଲାଗି ଲୋକମାନେ ସେଟା ବି ଡରିକରି ନି ଆସବାର୍, ତ ଚାଷୀ ଗୁଟେ କରବା କାଣା? ଇଟାକେ ନେଇକରି ଆଜି ଗୁଟେ ସମ୍ବଲପୁରୀ କବିତାଟେ ନେଇକରି ଆସିଛେଁ। କବିତାର ଶୀର୍ଷକ ହେଲା ଚାଷୀର୍ ଦୁଃଖ୍। ଆଶା କରୁଛେଁ ଆପଣମାନକେ ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲା, ତେବେ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଆଉ ସେୟାର କରବାର୍କେ ଯେନ୍ତା ନି ଭୁଲବେ। କବିତା ଚାଷୀର୍ ଦୁଃଖ୍। ଚାଷୀର୍ ଦୁଃଖ୍। କାଏଲ୍ ଯାଇଥିଲି ହରିଆ ଘରକେ କାମ୍ କରବାର୍ ଲାଗି। ବର୍ଷା ହେଲାନ, ବର୍ଷା ହେଲାନ, ପାଗ୍ ଦେଇଛେ ଖେତ୍ ଜୁତବାର୍ ଲାଗି। ହରିଆ ଶୁଇଥିଲା, ହରିଆ ଶୁଇଥିଲା ବାଟ୍ ମୁହୁନେ, ମୁହୁନୁ ମଦର୍ ଗନ୍ଧ। ବଜର୍ ବଜର୍ ହେଉଥିଲା, ବଜର୍ ବଜର୍ ହେଉଥିଲା, ଉଠବାର୍ ବି ନି ଥାଇ ବର୍। କାଏଲ୍ ସକାଲୁ, କାଏଲ୍ ସକାଲୁ ଯିବୁ ଗା ବାବୁ, ଭଲ୍ ପାଗ୍ ହେଇଛେ, ଜମି ଗେରା ବାବୁ, ଜମି ଗେରା ବାବୁ, ଜୁତି ଜୁତା ଦେମା, ବତର୍ ବଢ଼ିଆ ଦେଇଛେ। ହରିଆ କିର୍ଲାଲା, ହରିଆ କିର୍ଲାଲା ଘର୍ ଭିତରୁ, ନାଇଁ ଗୋ ବଡ଼ି ନାଇଁ, ଘରୁ ବାହାରବାର୍ ମନା ହେଇଛେ, ତୁଇ କାଏଁ ନାଇଁ ଜାନି? ସରକାର୍ ପରେ, ସରକାର୍ ପରେ ଘରେ ରହେବାର୍ ଦେଇଛେ ଅଏନ୍ ଦାମ୍, କୁଇଣ୍ଟଲେ ଚାଉଲ୍ ଟଙ୍କା 3000, ମୁଇଁ କାଞ୍ଜେ ବାହାରବି କାଁ, ମୁଇଁ କାଞ୍ଜେ ବାହାରବି କାଁ? ଖାଉଛେଁ ପିଉଛେଁ, ଖାଉଛେଁ ପିଉଛେଁ, ଘରେ ରହୁଛେଁ, ମଦ୍ କୁକୁରା ସାଥେ ମଜା ବସିକିରି ନି ଖାଏବି ଯେ ଖଟି ମରବି ଖେତେ। ମୁଇଁ ବୁଝାଲି, ମୁଇଁ ବୁଝାଲି, ନାଇଁ ରେ ବାବୁ, ଚାଷ୍ ବାଡ଼ି ଲାଗି ସବୁ ଛାଡ଼୍, ଟ୍ରାକ୍ଟର ଧରିକିରି ଏକ୍ଲା ଜୁତବୁ ଗା, ଗୁର୍ ଦୁଟେ ଥିଲେ ସିନା ମାର୍। ଜୁହାର୍ ବିନ୍ତି କରି ଦେଖଲି, ଜୁହାର୍ ବିନ୍ତି କରି ଦେଖଲି, ହେଲେ ବି ନି ଶୁନଲା ମୁଟେ। କାନ୍ ମୁଡ଼ିକିରି ପଲେଇ ଆସଲି ଘରକେ ବାଟେ ବାଟେ। ଜାନୁଛେଁ ମୁଇଁ, ଜାନୁଛେଁ ମୁଇଁ କରୋନାର୍ ଲାଗି ଘରୁ ନି ବାହାରବାର୍ କଥା। ହେଲେ ଚାଷ୍ କାମ୍ ତ ଏକ୍ଲା ନି ହୁଏ, ପରିବାର୍ ଚଲାବି କେନ୍ତା? ଗରିବ୍ ପାଉଛେ ଚାଉଲ୍ ପଏସା, ଗରିବ୍ ପାଉଛେ ଚାଉଲ୍ ପଏସା, ଚାକ୍ରିଆ ଦରମା ଯେବେ, ବିନା ସାହାଯ୍ୟ ସହଯୋଗ୍ ନେ ଇ ଚାଷୀମାନେ କେନ୍ତା କରବେ? ଇ ଚାଷୀମାନେ କେନ୍ତା କରବେ? ଧନ୍ୟବାଦ। ନମସ୍କାର।